ଆଜି ଥିଲା ଆମର୍ ଘରେ ସାଫ୍ ସଫାଇର ଦିନ। ଆଉ ଘର୍ ସଫା କାମ ତ ଜାନିଛନ୍, ଗୁଟା ବେଲ୍ ସରି ଯାଏସି। ପହଲା ତ ଆୱାର୍ଡ ଷ୍ଟାଣ୍ଡକେ ଖାଲି କରିଦେଲି, ଆର୍ ଯାହିଁ ଭ୍ୟାକ୍ୟୁମ୍ ଷ୍ଟାର୍ଟ କରିଦେଇଛେଁ, ସବୁ ଧୁଇଲ୍ ବାଇଲ୍ ଘିଚି ହେଇଗଲା। ଯାହା କହ ପଛେ, ଇ ଭ୍ୟାକ୍ୟୁମ୍ କ୍ଲିନର ଘିନଲା ଦିନୁ କାମଟା ବହୁତ ସହଜ ହେଇଯାଇଛି। ଇ ଲୋକର୍ ଆଁଖକେ ବି ନାଇଁ ଦିସଲା ଧୁଇଲ୍ ବାଇଲ୍ ମାନେ ଘିଚି ନଉଛେ। ପହଲା ତ ଧୁଇଲ୍ ବାଇଲ୍ ସଫା କରାହେଲା, ଆର୍ ତାର୍ ପରେ ଷ୍ଟାର୍ଟ ହେଇଗଲା ପୁଛାପୁଛି। ଆଜି ଆମେ ଦୁହି ଜନ ପୁରା ଘରକେ ଚକଚକାବାର ମୁଡେ ଥିଲୁ। ମୁଇଁ ତ ବସିଗଲି ଆୱାର୍ଡ ସଫା କରବାର୍ ଲାଗି, ଯେହେତୁ ମୋର୍ ଲାଗି ଇଟା ଖାଲି ଗୁଟେ ଆୱାର୍ଡ ନାଇଁସି, ଏତ୍କି ବରଷ ଧରି କରିଥିବାର କାମର ସମ୍ମାନ ଏ ଆର୍ ଆପଣମାନଙ୍କରନୁ ମିଲିଥିବାର ଆଶୀର୍ବାଦ ଏ। ହେଥିର୍ଲାଗି ସବୁବେଲେ ମୁଇଁ ଇତାର ଯତନ କରସି, ଆଉ ଯେତେବେଲେ ବି ଏକା ସାଙ୍ଗେ ଇ ସବୁ ଦେଖସି, ମତେ ବଡ଼ା ଘହକି ଲାଗ୍ସି। ଖାଲି ଚାହୁଁଥିଲି ଇ ବେଲାରେ ଆମର୍ ଘରକେ କେହି କୁନୁଆ ନାଇଁ ପଲେଇ ଆସୁନ୍। ସଡନ ଘରେ କିଏ ଗୁଟେ କବାଟ ଠକ୍ ଠକାଲା। ଦେଖଲା ବେଲକେ ଆମର୍ ଅର୍ଡର କରିଥିବାର ପାର୍ସଲ ପହଞ୍ଚିଗଲା। କାଣା ଭାବୁଛନ୍, ଏତ୍କି ଖଟଲା ପରେ ମୁଇଁ ଆର୍ ରାନ୍ଧି ପାରିଥିତି? ବିରିୟାନୀ ସାଙ୍ଗେ ରାୟତା ଆର୍ ପନିର ତରକାରୀ ଖାଇକରି ରିଲାକ୍ସ କଲୁଁ। ସନ୍ଧ୍ୟାରେ ଯେତେବେଲେ ମୁଇଁ ଟିଭି ଲଗାଲି, ଟିଭି ଦେଖିକରି ଏନ୍ତା ଉସତ ଲାଗଲା ଯେ ନାଇଁ କହୁନ। କାଁ ହେଲା ଯେ ଏତ୍କି ଖୁସି ଜାନିଛନ୍ ତ? ଶ୍ରୀମନ୍ଦିର ସିରିଏଲ ଫେର୍ ଘାଏ ରିପିଟ୍ କରୁଛେ। ନିଜକେ ନିଜ୍ ଟିଭିରେ ଦେଖଲେ କାହାକେ ଉସତ ନାଇଁ ଲାଗେ କହୁନ୍ ତ? ବହୁତ ଜନ୍ ମତେ ପଚରଉଥିଲେ, ଆପଣଙ୍କର ଶ୍ରୀମନ୍ଦିର ସିରିଏଲ ଫେର୍ କେବେ ଦେବା? ତ ସେମାନକେ କହି ଦଉଛେଁ ଯେ ସୋମବାରରୁ ଶନିବାର ସନ୍ଧ୍ୟାର 6:30 ବଜେ ପ୍ରାର୍ଥନା ଟିଭିରେ ଶ୍ରୀମନ୍ଦିର ସିରିଏଲ ଦେଖିପାରବେ। ମୋର୍ ତ ସବୁ ପୁରୁଣା ମେମୋରି ତାଜା ହେଇଗଲା। ଆଚ୍ଛା, ଆପଣମାନଙ୍କର ଭିତରୁ କେନ୍ ମାନେ ଶ୍ରୀମନ୍ଦିର ସିରିଏଲ ଦେଖିଛନ୍? କମେଣ୍ଟସରେ ମତେ ନିଶ୍ଚୟ ଜନାବେ। ଆଉ ତାର୍ ସାଙ୍ଗେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ।